ନୂଆଖାଇ ଜୁହାର। ନୂଆଖାଇ ଜୁହାର। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର। ଆଉ ସମସ୍ତଙ୍କୁ ନୂଆଖାଇର ବହୁତ ସାରା ଶୁଭେଚ୍ଛା, ଅଭିନନ୍ଦନ। ତ ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ। ତ ଆଜି ବହୁତ ସୁନ୍ଦର ଦିନ, ହେଲେ କାଁ କରବ, ବର୍ଷା ପୁରା ଏତେ ଡିଷ୍ଟର୍ବ କରିଦଉଛେ, ନାଇଁ କହନା। ତ ଇଆଡ଼େ ମୋର ଭେବ ରାନ୍ଧା ରୁନ୍ଧି କଲେ ନା, ଏବେ ପଲକ ମକେ ଡାକୁଛି। ତ ଇଆଡ଼େ ମୁଇଁ ଦେଲ ବସେଇଛେ, ଏଟା ଦେଲ ଦୁଲା ଟିକେ ବସା ହେଇଛେ, ଦେଲ ଟିକେ ପରଜି ପୁରଜା ଦେସି। ଆପଣ ମାନକେ ଆଜିର ଭିଡିଓ ଦେଖାମି, କାଣା କାଣା ହଉଛି କାଣା ନାଇଁ। ଲାଇଟ୍ ବକ୍ସ କରୁଛି। ତ ଆମର ଘରେ କେନ୍ତା ପୂଜା ପାଠ କରସୁଁ, କେନ୍ତା କାଣା ମାନେ କରସୁଁ, ଆପଣ ମାନକେ ସବୁ ଦେଖାମୁ। ତ ଘର ପୁରା ଭର୍ତ୍ତି କାଣା କାଣା ସାମାନ ପତର ଏନେ ରଖି ଦେଇଛୁ। ତ ଗାଇସ୍, ଚାଲ ଭିଡିଓ କଣ୍ଟିନ୍ୟୁ କରନ୍। ଭଲ ଲାଗଲେ ତାର ଲାଇକ୍ କରିଦେବେ, କମେଣ୍ଟ କରିବେ, ସେୟାର କରିଦେବେ, ଆଉ ନୂଆ ଅଛେ ତାହେଲେ ସବସ୍କ୍ରାଇବ୍ କରିଦେବେ ଗାଇସ୍। ଚାଲ ଫେର୍ ଷ୍ଟାର୍ଟ କର୍ମା ଆଜିର ନ୍ୟୁ ବ୍ଲଗ୍, ଫ୍ରେଶ୍ ବ୍ଲଗ୍। ଆଉ ଗାନା ବାଜୁଛି ଏଇଟା ଆମ ଘର ପାଖେ ନେ। ତ ଚାଲ ଫେର୍ ରୋଷେଇ କର। ପଲକ! ଆର୍ ପଲକ ବୁଢ଼ୀ ଦେଖ ଏବେ। ପଲେଇ ଗଲା ଭିତରକେ। ପୁରା କେତେ ବର୍ଷା ହଉଛେ ଆଜି ସକାଳ ସକାଳ। ଏଟା ଦେଖ, ପୂଜା କରୁଛନ୍ ଏଡେ। ଆମର ଘର ପୁରା ଭାଙ୍ଗି ଦେଇଛୁ ଏନ୍ତା। ତ ଗାଇଜ୍, ଇଟା ଦେଖନ୍, କୁରେ ପତରକେ ଦନା ବନା ହେଇଛେ, ଆଉ ଇନେ ମାନେ ଅନେକ ପ୍ରକାର ଜିନିଷ୍ ରଖା ହେବା, ନୂଆ ଚୁଡ଼ା, ଧାନ୍, କାଣା କାଣା କରସନ୍, ଆନିକେ ଘର ଦେବା ଦେବୀକେ ପୂଜା କରସନ୍। ତ ଇଟା ଦେଖି ପାରୁଥିବେ, ବାପା ଇଟା ଖଞ୍ଜା ପିଞ୍ଜା କରୁଛନ୍ ଆଉ ନିକର୍ ଯିବେ। ତ ଇଟା ମୁଇଁ ଗଛେ ଫଲି ଥିଲା ଆଜି ଗୁଟେ ସୁନ୍ଦର କଟାଟେ, ବୋଲେ ସୀତାଫଲ ବୋଲସନ୍। ତ ନିକେ ଇଟା ମୁଇଁ ଆନଲି ଆରୁ ଖାଉଛେ, ବହୁତ ହି ବଢ଼ିଆ ଲାଗୁଛେ, ବହୁତ ଟେଷ୍ଟି ଲାଗୁଛେ। ଦେଖନ୍, ପୁରା ମସ୍ତ ପାଚି ଯାଇଥିଲା, କାଏଁଯେ ଗଛେ ପାଚଲାଟା ନା ବହୁତ ହି ଟେଷ୍ଟି ଲାଗ୍ସି। ତ ଚାଲ ଖାଇସି, ମୁଇଁ ଆପଣ ମାନକେ ଟିକେ ଟିକେ ଅପଡେଟ୍ ଦଉଛେ। ଏବେ ସେ ପରୁଆ ପୂଜି ଦେବେ ନାଲେ। ହଁ? ମୁକେ ତୋକେ ଦେଖୁଛି ଏଟା। ପେନ୍, ପେନ୍। ପେନ୍ ଥିଲା, ମଡ଼େଇଛ ବୋଲଥିଲା। ହେ ଦେ ଦେ, ଗଡୁ ନେ। ହେଁ? ଛତା ଗୋଟେ ଧର। ଗୋଟେ ଗୋଟେ ଲୋକ ଧର, ଆର ଗୋଟେ ଲୋକ କି କର। ଟେକୁଛେ, ଟେକୁଛେ, ଟେକୁଛେ। ନାଇଁ, ନାଇଁ, ନିଜେ ନାଇଁ। So friends, welcome back. ଆଉ ମୁଇଁ ପୁରା ରେଡି ରୁଡା ହେଇ ସାରଲି। ଆଉ ଦେଖନ୍, ପୁରା ସମ୍ବଲପୁରୀ ଲୁକ୍ ମୋର କେନ୍ତା ହେଇଛି ପୁରା, ଦେଖି ପାରୁଥିବେ। କାଲି ଗୁଟେ ଅଲଗା ପିନ୍ଧିଥିଲି, ଆଜି ଗୁଟେ ଅଲଗା। ତ ଇଆଡ଼େ ପୁରା ଫୁଲ୍ ରେଡି, ଆମର ଦୀପ୍ତି ବି ରେଡି ହେଇ ସାରଲାନ। ତ ଏବେ ଆମେ ଖାଇମୁ ନୂଆ, ଆଉ ଆମର ଘରେ କେନ୍ତା ନୂଆ ଖାଇସୁଁ ଆପଣ ମାନକେ ଦେଖେ। ମୁଁ ଦେଖ, ଆମର ଦୀପ୍ତି ପୁରା ରେଡି, ନାନା ଭାଞ୍ଜି। ତ ଆମର ଭେବ, ଆମର ଭାଇ ସବୁ ଲୋକ ରେଡି ହେଇ ସାରଲେନା, ପୂଜା ବି ସରଲାନା ନା ଦୀପ୍ତି? ପୂଜା ସରଲାନା, ଏବେ ଯିମୁ ନୂଆ ଖାଇମୁ, ଆଉ ଆପଣ ମାନକେ ନୂଆ ଖାଇ ସେୟାର କରିମୁ। ଚାଲ ଫେର୍ ଯିମା। ତ ଦେଖନ୍ ଆମର ଶାଢ଼ୀ ଲୁକ୍, ମାନେ ଆମର ଭେବ ଦେ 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 ପଛାଡ଼େ। ତ ବର୍ତ୍ତମାନ ରେଡି ହେଇଯାଇଛି ଆମର ଚୁଡ଼ା, ଦେଖି ପାରୁଥିବେ। ଏନା ନଡ଼ିଆ ନେଇ ଦେଲା। ଏ ଦେ, ଏ ଦେ, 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 ଦେ। ତ ଏଟା ଦି ଦେସି ନା, ହେବା ନା। ଦେଖନ୍, ଆମର କୁରେ ପତରର ଚୁଡ଼ା ନୂଆ, ଏଟା ଧାନକେ ଏଟା କୁଟା ହେଇଛେ, ଏଟା ନଡ଼ିଆ। ଭାବର୍ ଦିଆ ନିଆ ତିହା ହଉଛେ ଆମର୍ ନୂଆଖାଇ। ତ ଆମେ ସମସ୍ତେ ଇଟା ଏକ୍ ହେମା, ଯେତେ ବି ରାଗ ରୁଷା ଥିସି ନିକେ ସବୁ ଇ ଦିନକେ ଭୁଲି କରି ଆମେ ସମସ୍ତେ ଏକ୍ ହେଇକରି ଖାଇସୁଁ। ତ ଆମର୍ ବୁଢ଼ୀ ବି ଦେଖ କେନ୍ତା ସୁନ୍ଦର ତିନିଟା ଟିକିଲି ଲଗେଇକିନା ଇଟା ନୂଆ ଖାଉଛନ୍। ତ ଇଟା ଆମର୍ କାକି, ଆମର୍ ଭାଇବ ଆଉ ଆମର୍ ସେ ନାନୀ ଘରେ ବି ଆସିଛନ୍, କାଏଁଯେ କି ସେମାନେ ଅଲଗା ଗାଁକେ ଯାଏସନ୍ ଯେ ଇଥର ନେଇ ଯାଇନା। ତ ଇଟା ସମସ୍ତେ ଆମେ ବସିକିନା ଖାଉଛୁଁ। ଇଆଡ଼େ ଦେଖ ମୋର୍ କାକା, ଆମର୍ ଭାଇ ବସିଛନ୍। ଟିକେ ଜାଗା ଟିକେ ସର୍ଟ ହଉଛେ ଏତେ ଲୋକ୍ ବସବାର୍ ଲାଗି, ହେଲେ କାଁ କରବ, ଆଡଜଷ୍ଟମେଣ୍ଟ କରିକିନା ଇଟା ବସିଛୁଁ। ଦେଖନ୍ କେନ୍ତା କୁଚା ଢେଲା ହେଇକରି। ତ ବହୁତ ହି ଖୁସି ଲାଗ୍ସି ଇ ଦିନକେ, କାଏଁଯେ କି ଆମେ ଯେତେ କଲି ଝଗଡ଼ା ହେଲେ କାଁ ହେଲା, ସବକର୍ ଘରେ କଲି ଝଗଡ଼ା ହେସି, କିନ୍ତୁ ଏନ୍ତା ପର୍ବପର୍ବାଣୀ ହେସି ଯେନ୍ଟା କି ଆମେ ସମସ୍ତେ ମିଲିମିଶି ପାଲନ କରସୁଁ, ବହୁତ ଖୁସି ଲାଗ୍ସି। ଆଉ ଗୁଟେ ସାଙ୍ଗେ ରନ୍ଧା ବଢ଼ା ହେସି, ବହୁତ ବଢ଼ିଆ ଲାଗ୍ସି। ସବୁଠାରୁ ବଡ଼୍ ତିହାର ହଉଛେ ଏଇଟା ଆମର୍ ନୂଆଖାଇ। ତ ତାର୍ ଆଗରୁ ଆମେ ଘର୍ ଦୁଆର୍ ଲିପା ପୋଛା କେତେ କାଣା କରିଦେସୁଁ, ଘର୍ ପୁରା ପରିଷ୍କାର ହେଇଯାଏସି। ତ ଏଇଟା ଆମେ ସମସ୍ତେ ବସିକିନା ଖାଉଛୁଁ ଗୁଟେ ପାଖେ। ବହୁତ ବଢ଼ିଆ ଦିନଟା, ଏଇ ଦିନଟା କେବେ ଭୁଲି ନେଇ ହୁଏ। ଆଉ ନୂଆଖାଇ ସରିଲା ପରେ ଆମେ ନୂଆଖାଇ ଭେଟ୍ ଘାଟ ହେବା। ଚାଲନ୍ ଆପଣମାନକେ ଦେଖାମି। ଆରେ, ଜୁହାର କର, ଜୁହାର କର। ଆରେ, ଆନେ, ଜୁହାର କର, ଆଡ଼େ କର। ଜୁହାର। ପଲା, ଜୁହାର କର, ଜୁହାର କର ଧନ। ବାଃ, ବଢ଼ିଆ, ଆମର ବାବୁ ମିଲ। ହଁ, ଫଟୋ ଗୋଟେ ଉଠେଇ ଦିଅ। ଥାମ, ଥାମ, ଦିମୁ। ଆମା ଗୋଟେ ଦେଖା। ଆମା ଗୋଟେ କେଣା କରୁଛି। ଏ ବାନା ଦେଖ। ଧର, ଏଇଟା ଧର। ତ ଦୋସ୍ତ, ଏବେ ଆମେ ଯାଉଛୁଁ ଇଟା ଫଟୋ ହେବାର୍ ଲାଗି ଆମର୍ ପାଖର୍ ଯେନ୍ ମନ୍ଦିର୍ ପାଖେ। ଦେଖ, ଆମର୍ ବଡ଼ ରେଡି ଏଡ଼େ। ତ ଚାଲ, ଏଡ଼େ ଫଟୋ ଫୁଟା ଟିକେ ହେମା ଆଉ ଆପଣମାନକେ ଦେଖାମା। ଚାଲ। ଦୀପ୍ତିକେ ଡାକ। ଏ, ମୋକେ ଜୁହାର ନି କରବା ନା ତମମାନେ? କେତେବେଲେ କଲ? ଜୁହାର, ନୂଆଖାଇ ଜୁହାର। ପଶ୍ଚିମ ଓଡ଼ିଶାର ସବୁ ମୋର୍ ଦାଦା, ବୋଉ, କକା, କାକି, ଅଜା, ଆଈ, ଭାଇ, ବହେନ୍ ଏବଂ ମୋର୍ ସାଙ୍ଗସାଥି, ମୋର୍ ମଉସା, ମାଉସୀ, ମୋର୍ ଜିଜୁ, ମୋର୍ ନାନୀ, ସମସ୍ତଙ୍କୁ ଆମର୍ ନୂଆଖାଇ ଜୁହାର। ବର୍ତ୍ତମାନ ଆସୁଛନ୍ ଆମର୍ ମ୍ୟାଡ଼ାମ। ଆସ। ନୂଆଖାଇ ଜୁହାର। ଆମର୍ ଭାଇ ଗୁଟେ ହେଲା। ଇଆଡ଼େ ଆମେ ବର୍ଷା ପାଗରେ ଅଛୁ ଇଆଡ଼େ। ନୂଆଖାଇ ଜୁହାର। ନୂଆଖାଇ ଜୁହାର। ଜୁହାର, ଜୁହାର। ଇଆଡ଼େ ସମସ୍ତେ ଆସଲେ ଆମର୍, ଇଆଡ଼େ ହେବା ଆମର୍ ନୂଆଖାଇ ଭେଟଘାଟ। ଚାଲ ସମସ୍ତେ ଏବେ ନୂଆଖାଇ ଭେଟଘାଟ ହେମା। ଚାଲ, ତ ଆମର ବଚ୍ଚା ପାର୍ଟି ଲୋକ ବୁଲାଅ ସବୁ। ହ୍ୟାଲୋ ଗାଇସ୍। ଦେଖ ସବୁ। ନୂଆଖାଇ ଜୁହାର ଗୋ। ନୂଆଖାଇ ଜୁହାର। ସବୁ ନୂଆଖାଇ ଜୁହାର କର। ନୂଆଖାଇ ଜୁହାର, ନୂଆଖାଇ ଜୁହାର। ସବକୁ ଆମର ନୂଆଖାଇ ଜୁହାର। ଜୁହାର, ଜୁହାର। ସବକୁ ଆମର ତରଫରୁ ନୂଆଖାଇ ଜୁହାର। ତମେ ପହେଲା ଦେଖାରେ ନୂଆ ନୂଆ ଦିଶୁଛ ଗୋ। ତମେ ନୂଆଖାଇ ଦିନେ ନୂଆ ନୂଆ ଦିଶୁଛ ଗୋ। ନୂଆ ନୂଆ ଦିଶୁଛ ଗୋ। ତମେ ନୂଆଖାଇ ଦିନେ ନୂଆ ନୂଆ ଦିଶୁଛ ଗୋ। କାଇଁ କଥା କହିଥିଲ, କାଇଁ କଥା କହିଥିଲ ସୁନ୍ଦର। ପହେଲା ଦେଖାରେ ନୂଆ ନୂଆ ଦିଶୁଛ ଗୋ। ପୁରା ଏଇଟା ଅଛୁ, ପୁରା ବହୁତ ମସ୍ତି କରୁଛୁ। ଆର୍ ଇଆଡ଼େ ସମସ୍ତେ ବସିଛନ୍, ଆଉ ପୁରା ନୂଆଖାଇ ଜୁହାର ବି କଲେ ନା। A few moments later. ତ ଦୋସ୍ତ, ଏବେ ଚାଲିଛେ ବିସର୍ଜନ ଲାଗି ପୂଜା ପାଠ। ଏଇଟା ଆମର୍ ଯେନ୍ ବାଲ୍ ଗଣେଶ ପୂଜା କରିଥିଲୁ ସଂସାରଟା ମାନେ ମିଶିକରି, ତ ଏଇଟା ନେଇକେ ଚାଲିଛେ ବିସର୍ଜନ ଲାଗି ପୂଜା। ତ ପୂଜା କରି ସାରଲା ପରେ ବିସର୍ଜନ ହେବା। ଆମର୍ ବଡ଼ ପିଲାମାନେ ଯେନ୍ଟା ନେବେ ନା କେସେ ଏତି, ଏଟା ଲଦିକିନା ହିଁ ନେବେ ନା। ତ ତ ଚାଲ ଫେର୍ ଆଗେ ଆଗେ କଣ୍ଟିନ୍ୟୁ କରୁଥାନ୍, ଆପଣମାନକେ ମୁଇଁ ଦେଖଉଛେ। ପୁଷ୍ପାଞ୍ଜଳି ସମର୍ପୟାମି। ମାନେ ଦେଖ କେନ୍ତା ନାଚୁଛନ୍। ପୁନରାଗମନାୟ ଚ ନମଃ। ଦେବତାଭ୍ୟୋ ସ୍ୱସ୍ଥାନ ଗଚ୍ଛ। ଆନ ରେ ପିଲା, ଆନ। ସ୍ୱସ୍ଥାନ ଗଚ୍ଛ, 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 ସୁରଶ୍ରେଷ୍ଠ। ଆରେ ରେ, ଆମେ ଶିଖି। ଅଗ୍ନିଦେବାୟ ସ୍ୱସ୍ଥାନ ଗଚ୍ଛ। ଶିଖି, ଶିଖି। ଶାନ୍ତି ଭବ ଶାନ୍ତି ସ୍ୱ ଶାନ୍ତି ଆପୋ ଶାନ୍ତି ବନସ୍ପତି ଶାନ୍ତି ଦେବ ଶାନ୍ତି ପୃଥିବୀ ଶାନ୍ତି ଅନ୍ତରିକ୍ଷ ଶାନ୍ତି ଶାନ୍ତିରେବ ଶାନ୍ତି ଶନି ରାହୁ କେତୁ ଦୃଷ୍ଟି ଶାନ୍ତି ସର୍ବାରିଷ୍ଟି ଶାନ୍ତି ଶାନ୍ତି ଶାନ୍ତି। ବର୍ତ୍ତମାନ ରେଡି ଆମର ଚିକେନ ନା ପଲକ। ଚିକେନ ଦେଖନ୍ତୁ ମସ୍ତ ହେଇଛି ପୁରା। ଆମର ପଲକ ବସିବେ, ଖାଇବେ ଏବେ। ହେଥିଲାଗି ପୁରା ଦନା ଧରିକି ବସିଛନ୍। ଦାଦା ଏଟା ଟେଷ୍ଟ କରୁଛନ୍। ଆନ କାଢ଼ି ଦେସି, ଦିଅ। ରଖ ତଲେ, ଗରମ ଅଛେ। ଇଟା ଦେ। ଇ ଗୋଟେ ଦେ ଗୋ। ହେଇଯିବା ନା, ଏଡ଼କି ଖନ୍ ଖାଇଦେମା ନା। କଲଜ ଅଛେ କେନ୍ତା ଯେ, କଲଜ। ଖା, ତପରଟା କେ ଧରିଛି। ଘୁଚା, ଘୁଚା। ହଉ, ଏଦେ କଲଜ ଗୋଟେ ଦେସି। ହଁ, ଚାଲ ଯୋ। ଘୁଚା। ଆମର ହେଇଛି ଚିକେନ। ତ ବର୍ତ୍ତମାନ ଆମେ ଖାଉଛୁ। ଇଆଡ଼େ ଆମର ଭାଇ ଇଆଡ଼େ ଖାଉଛନ୍ତି। ଇଆଡ଼େ ଆମର ପଲକ। ହେ, ଲାଷ୍ଟ ନ ଅଛେ ଦୀପ୍ତି, ଦିଶବାର ବି ନାଇଁ। Few moments later. ତ ଦୋସ୍ତ, ଏବେ ହେବା ବହୁତ ଟାଇମ୍ ହେଇଗଲାନ, 7 ପାଖାପାଖି, ଆଉ ବିସର୍ଜନ କରୁଛନ୍ ଆମର ଗାଁ ଲୋକ୍। ରାତି ହେଲେ ହିଁ ସବୁ ବର୍ଷ କରସନ୍। ତ ଏଇଟା ଆମେ ରେଡି ରୁଡ଼ା ହେଇଛୁ, ଆଉ ଏବେ ଦେଖିଛୁ ମୁଁ ବିସର୍ଜନ। ତ ଚାଲ ଫେର୍ ଆମର ଗାଁର ବିସର୍ଜନ କେନ୍ତା ହଉଛି ଆପଣମାନକେ ଦେଖ। ତ ଦେଖନ୍, ଏବେ ଏଇଟା ବିସର୍ଜନ ହେବା, ପିଲାମାନେ ଏଇଟା ପଟଉଛନ୍। ସବୁ ପୁରା ଗୋଟେ କଲରର ପିନ୍ଧିଛନ୍। ଇଆଡ଼େ ଆମର ଗଣପତି ବାବା ଟ୍ରାକ୍ଟରରେ ଲଦା ହେଇଛେ, ଆର୍ ଆମର ବାଲ ଗଣେଶକେ ବି ନଉଛନ୍ ନା। ଧେର୍, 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 ଖାଲି ଆମ ଭେବକେ ଚାପା ଅନା ସବୁ ଲୋକ୍। ଧେର୍। ଏ ବାବୁ, ଖଡ଼େକ ଦିଅ, ଖଡ଼େକ, ଖଡ଼େକ, ଖଡ଼େକ। ହଁ, ବାସ୍, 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 ବାସ୍। ଦେଖ, ଆମକେ ଇଟା ବିସର୍ଜନର ମା ରଙ୍ଗ ଲଗା ଲଗେଇ ଦେଇଛନ୍, ଆମର୍ ଭେବକେ ତ ପୁରା ଚାପି ଦେଇଛନ୍। ଏ, ଚାଲ, ଏବେ କ୍ୟାମେରା କସି ଦେଖାସି ଆପଣମାନକେ। ଆର୍ ଆମର୍ ହିରୋଇନ ମାନେ ନାଚୁଛନ୍, ଆପଣମାନକେ ଦେଖେଇଦେମା ପୁରା। Moments later. ତ ବର୍ତ୍ତମାନ ଦେଖନ୍ତୁ, ଆମର ବିସର୍ଜନ କରୁ କି ବିଚରା। ଆର୍ ଦେଖ ପୁରା କେନ୍ତା, ଏଇଟା ଆମର ମୂର୍ତ୍ତି କାରିଗର ହୋ। ଏଟା ଦେଖ, କେନ୍ତା ବିଚାରା, ଆହାରେ। ଦେଖ, ତାର ଫଟା ଜୋତା। କେତେ ଟଙ୍କା ଦେଇଛୁ? ହେଁ? ଫଟା ଜୋତା କେ 1 ଲାଖ ବୋଲଛି, 10 ଟଙ୍କା ଏଟା ତ ବୁଧବାର ବଜାର ଫିକି ଦେଇଥିଲେ ବେଶୀ ଆଲୁ। ତ ଦୋସ୍ତ, ଭିଡିଓଟା ଏଇନ ହିଁ ଏଣ୍ଡ କରମା ନା। ଭିଡିଓ ଯଦି ଭଲ୍ ଲାଗିଛେ ତାହେଲେ ଲାଇକ୍ କରିଦିଅନ୍ ଆଉ କମେଣ୍ଟ କରୁନ୍ କେନ୍ତା ଲାଗଲା, ଆଉ ନୂଆ ଅଛନ୍ ତାହେଲେ ସବସ୍କ୍ରାଇବ୍ କରିଦେବେ ଆଉ ଘଣ୍ଟି ଚିହ୍ନକେ ଦବେଇ ଦେବେ। ମୁଇଁ ଯେତେବେଲେ ଭିଡିଓ ଛାଡ଼ବି ଆପଣମାନଙ୍କ ପାଖରେ ବହୁତ ଜଲ୍ଦି ପହଞ୍ଚି ପାରବା। ତ ଫ୍ରେଣ୍ଡ, ନେକ୍ସଟ ବ୍ଲଗରେ ଦେଖାମା। ଟାଟା, ବାଏ ବାଏ।